ଆଜି ଆମେ ଗୁଟେ ନୂଆ ଡିଶ୍ ବନାମା, ଯାର୍ ନାଁ ହଉଛେ ରାଜସ୍ଥାନୀ ଲାପ୍ସି ଗୁଡ଼ର ଦଲିଆ। ପହିଲା ନେଇଯିମା ଦଲିଆ, ଗୁଡ଼, ଦେଶୀ ଗୁଆ ଘିଅ। ପ୍ୟାନ୍ରେ ଆଘ ଗୁଆ ଘିଅ ଗରମ କରିଦେଇକି ଗୁଆ ଘିଅ ଗରମ ହେଇଗଲା ପରେ ଆମେ ଦେଇଦେମା ସେଥିରେ ଦଲିଆ ଦେଇଦେମା। ଆଉ ଦଲିଆକେ ଲୋ ମିଡ଼ିୟମ୍ ଫ୍ଲେମ୍ରେ ଭଲ୍ ଭାବେ ଭାଜିଦେମା। ଭଲ୍ ଭାବେ ଭାଜି ହେଇଯିବା। ଭାଜି ହେଇଗଲେ ତାର୍ ଦଲିଆର କଲର୍ଟା ଚେଞ୍ଜ ହେଇଯିବା, ବ୍ରାଉନ୍ କଲର୍ ଆସିଯିବା, ଆଉ ଗୁଟେ ବାସ୍ନା ବି, ବଢ଼ିଆ ବାସ୍ନାଟେ ବି ପଲେଇ ଆସ୍ବା, ଯେହେତୁ ଗୁଆ ଘିଅରେ ଭଜା ହଉଥିବା ସେଟା ଦଲିଆଟା। ତାପରେ ସେଥିରେ ଗୁଡ଼ ଦେଇଦେମା। ଦଲିଆକେ ଚାହିଁକି ଗୁଡ଼ ଦେଇଦେମା, ଯେତ୍କି ଆପଣ ମିଠା ଖାଇବେ କମ୍ ବେଶୀ। ତାପରେ ଗରମ ପାଣି କରିଥିମା, ଗରମ ପାଣି ଦେଇଦେମା ସିଝବାର୍ ଭଳିଆ ଦେଇଦେମା ପାଣି ସେଥିରେ। ଆଉ ଭଲ୍ ଭାବେ ଘାଣ୍ଟି ଦେଇକି ଢାପିଦେମା। ଲୋ ଫ୍ଲେମ୍ରେ ବସେଇକି ଢାପିଦେମା, ସେଟା ସିଝିଯିବା ଭଲସେ। ଯଦି ପାଣି କମ୍ ଲାଗ୍ବା, ଆଉ ଟିକେ ଦେଇଦେବେ। ମଝି ମଝିରେ ଚେକ୍ କରିଦଉଥିମା, ଯେନ୍ତା ଦଲିଆଟା ତଲେ ନାଇଁ ଲାଗିବା ଯିବା, ଆଉ ସିଝିଲା କି ନାଇଁ ଯେ ଦେଖି ଦଉଥିମା। ଦେଖୁନ୍, ଆମର୍ ଦଲିଆଟା ସିଝିଗଲାନ, 15 ମିନିଟ୍ ଲାଗଲା। ଭଲ୍ ଭାବେ ସିଝି ସାରିଲା ପରେ ସେଥିରେ ଇଲାଚି ଦୁଇଟା ଗୁଣ୍ଡ କରିକି ଦେବେ, ଆଉ ଯେ କାଜୁ କିସମିସ୍ ଭାଜିକି ରଖିଥିବେ, ଏଟା ଦେଇଦେବେ। ହେଇଗଲା ଆମର୍ ଗୁଡ଼ର ଦଲିଆ। ଏଟା ଛୁଆମାନଙ୍କର୍ ଲାଗି ବି ବହୁତ ଭଲ୍ ଆଏ, ଯେହେତୁ ଦେଶୀ ଘିଅ ପଡ଼ିଥିସି, ଗୁଡ଼ ପଡ଼ିଥିସି, ଶୀତ୍ ଦିନେ କରିକି ଖାଉନ୍। Thank you for